ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜିକା ଟାଇମ୍ ହେଇଯାଇଥିଲାନ 10:30, ଆଉ ଇଟା ଗାଧି ବୁଡ଼ିକିରି ମୁଇଁ ପଲେଇ ଆଇଲିନ, ଆଉ ପୂଜା ପୂଜି ବି ସାରିଦେଲିନ। ଆଉ ସକାଲୁ କିନି ନାସ୍ତାରେ ମୁଇଁ ଇଟା ମୁଢ଼ି ମୁରା କିରି ଖାଇଦେଲୁ ଆମେ। ଆଉ ଇଟା ଦେଖୁନ୍, ମୁଇଁ ଚାଉଲ୍ ପିସେଇଛେଁ, ଆଉ ଇଟା ଚନା ବତୁରେଇଥିଲି ମୁଇଁ ପନସ୍ ତରକାରୀ କରବାର୍ ଲାଗି, ପନସ୍ ଆଲୁ ଚନା କିରି। ଆଉ ଇଟା ମୁଇଁ ଲିମ୍ଫୁଲ୍ର ଚକେଲ୍ ଇଟା ବନାବି। ଆଉ ଇଟା ଏନ୍ତା ବନାମୁ ଚକେଲ୍ ବୋଲିକିରି ସକାଲୁ ଇଟା ମୁଢ଼ି ମୁରା କିନି ଖାଇ ଦେଇଥିଲୁ। ଆଉ ଇଟା ଲିମ୍ଫୁଲ୍କେ କିନି ମୁଇଁ ଇଟା ସିଝେଇକିରି ରଖିଦେଇଥିଲି, ଆଉ ଇଟା ଅଲୁଆ ଚାଉଲ୍ ମୁଇଁ ପିସେଇ ଦେଇଥିଲି। ତ ଇଟା ଲିମ୍ଫୁଲ୍କେ ମୁଇଁ ଚିପି ଚିପିରା ଗୁଲି ଦେଇଛେଁ ପାଏନ୍ ଥି, ଇ ଯେନ୍ ଚାଉଲ୍ ଥି, ପାଏନ୍ ଯେନ୍ତା ଲାଗଲା ହେନ୍ତା ଦେଇକିରି, ତାମାନେ ଚକେଲ୍ ବାଗିର୍ ଏନ୍ତା ମୁଇଁ ପାତଲା ପାତଲା କରି ଇଟା ଉତ୍କେଇ ଦେଇଛେଁ ଲିମ୍ଫୁଲ୍କେ। ଆଉ ଧନ ଏଟା ସେଓ ଫଲ୍ ଖାଇବି ବଏଲା ପରେ ତାର୍ ଲାଗି ଏଟା କାଟି ଦଉଥିଲି। ତ ଫେର୍ ଗୁଟେ ଏଟା ଲଗେଇଦେବି ମୁଇଁ। ଆଉ ପୁରା ଚକେଲ୍ ପିଠା ଲେଖେ ପୁରା ଏଟା ଉତ୍କାବି ଏଟା ମୁଇଁ। ଆଉ ପିତା ବି ଏତ୍କି କରେନି, ବହୁତ ବଢ଼ିଆ ଲାଗଲା ଚକେଲ୍ଟା। ତ ଏଟା ମୁଇଁ ବାଇନିକେ ନେଇ ଦଉଛେଁ, ଏଟା ମୋର୍ ବାଇ ଖାଏବା ଏଛିନି। ଆଉ ତପୁ ତ ଲାଗିନି ଖାଏଲେ କିନି ବଢ଼ିଆ ଲାଗ୍ସି, ପିତା ବି ଏତ୍କି ନି କରେ। ତ ଏ ବାଇ ଖା ଏଟା ବୋଲଛେଁ ଏଟା। ଆଉ ପିତା ଫିର୍ ଜହ କରୁଛେଁ କେଁ ଦେଖବୁ ବୋଲଛେଁ ବେଲେ କିନି ସେଟା ଚଟ୍ ଚଟ୍ ତପୁଥାଏ କିନି ବେଲେ ନି କରବାର୍ ନନି ବେଶୀ ବୋଲୁଥାଏ ଏଟା। ଆଉ ମୁଇଁ ଫିର୍ ଟିକେ ତାନୁ ଖାଇ ଦେଖ୍ସି ବୋଇଲି ଏଟା। ଆଉ ବହୁତ ବଢ଼ିଆ ବି ଲାଗୁଥିଲା ଖାଇଲେ ବୋଇଲେ କିନି ଚକେଲ୍ଟା, ଆଉ ପୁରା ଚକେଲ୍ ପିଠା ଲେଖେ ହେଇଥିଲା, ଆଉ ବେଶୀ ପିତା ବି ନି ଲାଗୁଥାଇ। ଆଉ ଏଟା ମୁଇଁ ଭଲକିରି ଫିର୍ ସିଝେଇ ଦେଇଥିଲି। ତ ଏନ୍ତାକିରି ସବ୍ ଫିର୍ ବନେଇ ବୁନା ଦେଲି ଏଟା, ଆଉ ଦୁଇ ଦୁଇଟା ଏନ୍ତା ଚକେଲ୍ ଖାଇଦେଲୁ। ଆଉ ରନ୍ଧା ବଢ଼ା ଫିର୍ ମୁଇଁ କିଛି ବି ଷ୍ଟାର୍ଟ ନିହା କରେ ତେଲ୍, ଏଟାକେ ଆଗ ଗରମ୍ ଗରମ୍ ବନେଇ ଦେସି, ଆଉ ଜୁଡ଼େ ଜୁଡ଼େ ଖାଇଦେମୁ ବୋଇଲି। ଆଉ ସେନୁ ଫିର୍ ରନ୍ଧା ବଢ଼ା ବି ଷ୍ଟାର୍ଟ କରବି। ତ ଇଟା ଦେଖୁନ୍, ଦୁଇ ଆଇ ନାତେନ୍ ଇଟା ଖାଉଛୁଁ ଲିମ୍ଫୁଲ୍ର ଚକେଲ୍। ଆଉ ଧନ କିନି ପିତା ଲାଗୁଛେ, ମୁଇଁ ନି ଖାଏଁ ବଏଲା। ଏନ୍ତା କହୁଥାଏ, ଆଉ ଟିକେ ଟିକେ ଫିର୍ ଖୁଏଇ ଦିଅ ଟିକେ ଟିକେ ବୋଲୁଥାଏ। ବେଲେ କିନି ଜହ ଫିର୍ ପିତା ନି ଲାଗୁଥାଇ, ବହୁତ ବଢ଼ିଆ ଲାଗୁଥିଲା। ଆଉ ଏନ୍ତା ନ ତାକେ ଫିର୍ ଇଟା ଗଧା ବୁଡ଼ା ଫିର୍ ନିହା କରେ ତେଲ୍ ଧନକେ, ମୁଇଁ ଫିର୍ ରାନ୍ଧୁଥିବି, ଆଉ ସେ ତାର୍ ବାପା ଫିର୍ ଅଛନ୍ ଘରେ, ବେଲେ ସେ ଆମର୍ ଆଦିତ୍ୟର କିନି ଆଜିକା ଯାଇଛନ୍ ହଷ୍ଟେଲ୍କେ ଆଡ଼ମିସନ୍ କରି। ତ ତାକେ ଆସ୍ଲେ କିନି ସେ ବାପା ସାଙ୍ଗେ ଗାଧବି ବୋଲଛେ। ତ ଆସ୍ଲେ ତିନି ବାପ ଗାଧବେ ନ। ଆଉ ଧନ କିନି ତାର୍ ବାପା ଥିଲେ ମୂଲେ ରହେନି, ଏକ୍ଲା ଗାଧବୁ ବୋଲେ ନି ଗାଧେ, ବାପା ସାଙ୍ଗେ ଗାଧବି କହେସି। ତ ଇଟା ଆମେ ଦୁଇ ଜଣ ଆଇ ନାତେନ୍ ଖାଇ ଖୁଆ ଦେମୁ ଆଉ ଚକେଲ୍। ଆଉ ସେନୁ ମୁଇଁ କାଣା କାଣା ରାନ୍ଧବି ଯେ ଫିର୍ ମୁଇଁ ଦେଖାବି। ତ ଇଟା ଖାଇ ପିଇକିରି ଦେଖୁନ୍, ଇଟା ମୁଇଁ ଭେଣ୍ଡି ଆନିଛେଁ ଇଟା କାଟବାର୍ ଲାଗି, ଆଉ ଭେଣ୍ଡି, କଡି ଆଉ ଟମାଟର୍ କିରି ଭଜା କରବି। ଭେଣ୍ଡି କଡିକେ ଭଜା କରବି, ଟମାଟର୍ ଗୁଟେ ଦେବି, ଜହ ନାଇଁ ଦିଏ, ଆଉ ସୁଖା କିରି ଭଜା କରବି। ତ ଇଟା ମୁଇଁ ଭେଣ୍ଡିକେ କିନି ଏନ୍ତା ଛୋଟ୍ ଛୋଟ୍ କରି ପତଲା ପତଲା କରି ଇଟା କାଟି ଦଉଛେଁ। ଆଉ ଇଆଡ଼େ ପନସ୍ ଫିର୍ ଆନିଛେଁ ମୁଇଁ ପନସ୍ କାଟବାର୍ ଲାଗି। ଆଉ ଦେଖୁନ୍, ଇଟା ମୁଇଁ ଭେଣ୍ଡିଟା ହେଇଗଲା ମୋର୍ କାଟି, ନୁଏ ରାନ୍ଧେ କାଲି କାଟିକି ରଖିଦେଇଛେଁ। ଆଉ ସେନୁ ପନସ୍କେ ଇଟା ଖଣ୍ଡେ କିନି ମୁଇଁ ଇଟା ଚିପ୍ସ ଛାନିଥିଲି, ଫେର୍ ଇଟା ବାଇ ଆସ୍ଲା ଆଉ ସେଟା ମୁଇଁ ଆଉ ନି ଦେଖେଇନ। ଆଉ ଇଟା ଆଉ ଖଣ୍ଡେ ଥିଲା ବେଲେ ତରକାରୀ ବନାବି, ଆଉ ଆଲୁ, ଚନା ଆଉ ପନସ୍ କରି ଇଟା ତରକାରୀ ବନାବି। ବେଲେ ଇଟା ତେଲ୍ ଟିକେ ହାତେ ହେଇଗଲା କିନି ପନସ୍ କାଟବ କିନି ବେଲେ ଟିକେ ବି ଲାଗେନି, ହାତେ ବି ଲାଗେନି କି ପନଖିଥି ବି ଲାଗେନି। ବେଲେ ହାତେ ତେଲ୍ ଟିକେ ହେଟା ଦେଇକି ଦେଲି, ମସେଇ ଦେଲି ଆଘୋ। ଆଉ ସେନୁ ଇଟା ମୁଇଁ ପନସ୍କେ କାଟିଦେବି। ଇଟା କାଟିଦେଲେ କିନି ରଖିଦେଲେ ଏନ୍ତା ଟିକେ କଲା ହେଇଯାଏସି, ବେଲେ କିନି ସବୁବେଲେ ଏନ୍ତା କାଟି କାଟି ଅଲଗେଇ ଦେବି, ନାହେଲେ ଭଲ୍ ଅଛେ ପନସ୍ଟା। ଆଉ ଏଛିନି କିନି ପନସ୍ଟା ଟିକେ ମଞ୍ଜି ମଞ୍ଜି ବାଗିର୍ ହେଲାନ, ଆଉ ଏନ୍ତା ମଞ୍ଜି ବାଲା କିନି ପନସ୍କେ କିନି ତରକାରୀ ବନାଲେ ବଢ଼ିଆ ଲାଗ୍ସି। ତ ଇଟା ମୁଇଁ ଏନ୍ତା ଛୋଟ୍ ଛୋଟ୍ କରି କାଟି ଦଉଛେଁ, ବେଶୀ ଛୋଟ୍ ଫିର୍ ହେନ୍ତା ନି କରବାର୍। ଏଟା ଉପର ଡେଣ୍ଟିକେ ଟିକେ ଚତରେଇ ଦେଲେ ଟିକେ ସେଟା ସିଝେନି ଭଲ୍ କରି ଜଲ୍ଦି କରି। ଆଉ ଇଟା ଟିକେ କାଟବାର୍ ଲାଗି ଟିକେ ମେହନତ୍ ଏ, ଲେକିନ୍ ବଢ଼ିଆ ଲାଗ୍ସି। ଆଉ ଇଟା ସବୁ କାଟି କୁଟା ସାରିଦେଲିନ, ଦେଖୁନ୍, ଏନ୍ତା କାଟିଦେଲି ସବୁ। ଆଉ ମୁଇଁ ଯିବି ଇଟା କଡି ଆଉ ଭେଣ୍ଡି କିରି ଭଜା କରବି। ଇଟା କଡି ଟିକେ ମୁଇଁ ବହରଉଛେଁ। ଆଉ ପଖାଲ୍ ଭାତେ କିନି ଏନ୍ତା ଭଜା ଭୁଜି ଟିକେ କିନି ଭଲ୍ ଲାଗ୍ସି। ଆଉ ସିଆଡ଼େ କିନି ମୁଇଁ ପନସ୍କେ ସିଝେଇ ଦେଇଛେଁ ଫିର୍। ଆଲୁ, ପନସ୍ ଆଉ ଚନା, ସେ ଛୋଟ୍ ଛୋଟ୍ ଚନା, ଧୁବ୍ ଚନା ଯେନ୍, ସେଟା ବତୁରେଇଥିଲି। ଆଉ ଇଆଡ଼େ ଦେଖୁନ୍, ମୁଇଁ ଭେଣ୍ଡି କଡିଟା ଲଗେଇଦେଲି, ହଲ୍ଦି ଟିକେ ବାଗି ଦେଇ ଦେଇଛେଁ। ଏଟା ଆଉ ନୁନ୍ ଟିକେ ବି ଦେଇ ଦେଇଛେଁ। ଏଟା ଭଜା ଟିକେ ବାଗିର୍ ହେବା ଏଟା, ଆଉ ଟମାଟର୍କେ ଦେବି ମୁଇଁ। ଆଉ ସିଆଡ଼େ ମୋର୍ଟା ଫିର୍ ସିଝିଗଲାନ, ସେଟା ଅଲଗେଇ ଦେଲିନ ମୁଇଁ। ଆଉ ଇଆଡ଼େ ଦେଖୁନ୍, ଟମାଟର୍ ଫିର୍ ଏଟା ମୁଇଁ କାଟିକି ରଖିଥିଲି, ଦେଇଦେଲି। ଆଉ ଏଟାକେ ମୁଇଁ ପୁରା ତାର୍ ମାନେ ଝୋଲ୍ ବାଗି ନି କରେ, ପୁରା ଶୁଖା ଭଜା କରବି, ଭେଣ୍ଡି କଡି ଭଜା ଲେଖେ। ଆଉ ଆମର୍ ଝରକାଟା କିନି ମେଲା କରିଦେଲେ କିନି ଏନ୍ତା ଅନ୍ଧାର ଦିଶସି ପୁରା କେନ୍ତା ଯେ। ଆଉ ଦେଖୁନ୍, ଭଜାଟା ମୋର୍ ହେଇଗଲା, ଶୁଖା ଭଜା। ଆଉ ଏନ୍ତା କିନି ଭଜା କଲେ କିନି ବଢ଼ିଆ ଲାଗ୍ସି, କଡି କଣେ କଣେ ପଡ଼ିଥିଲେ। ତ ଇଟା ହେଇଗଲା ମୋର୍ ଭଜା। ମୁଇଁ ଫିର୍ ଇଟା ସବୁ ଉଲ୍ଚି ଉଲ୍ଚା ଦେବି। ଆଉ ଇଟା ଦେଖୁନ୍, ବହରେଇ ଦେଇଛେଁ ଗିନାଥି। ଆଉ ଇଆଡ଼େ ମୁଇଁ ତରକାରୀ ଲାଗି ଦେଖୁନ୍ ମସଲା ବି କଷି ସାରିଦେଲିନ। ଆଉ ପୁରା ଫୁଲ୍ ରେସିପିଟା ମୁଇଁ ଦେଖେଇ ନି ପାରଲି। ତ ସିଆଡ଼େ ଆମର୍ ଆଦିତ୍ୟ ଘରେ ଫିର୍ ଆସ୍ଲେ କିନି, ହଷ୍ଟେଲନୁ ଆଡ଼ମିସନ୍ କରିକିରି ଆସ୍ଲେ ବେଲେ କିନି ମୁଇଁ ସିଆଡ଼େ କଥାବାର୍ତ୍ତା ଲାଗି ବସ୍ଲି ବେଲେ କିନି ଇଆଡ଼େ ମୁଇଁ ଆଉ କରି ନି ପାରଲି। ତ ଇଟା ମୁଇଁ ସିଝେଇଥିଲି ପନସ୍ ଆଲୁ ଚନା କରି, ଆଉ ଇଟା ଦେଇ ଦଉଛେଁ ମସଲା କଷା ହେଲା କି। ଆଉ ବେଶୀ ଆଲୁ ବି ଦେଇନି, ଜହ ପନସ୍ ତ ବେଶୀ ଅଛେ। ଆଉ ଚନା ପେନ୍ଦା ଗୁଟେ ଗୁଟେ ପଡ଼ିଛେ, ଇଟା ପେନ୍ଦା ଲଦର୍ ବଦର୍ ବାଗି ହେବା, ପଖାଲ୍ ଭାତେ ଖାଏମୁ। ତ ତରକାରୀଟା ଦେଖୁନ୍, ଏନ୍ତା କରି ହେଇଯିବା ଆଉ ଫୁଟିଗଲେ ହେଇଗଲା। ଦେଖୁନ୍, ରେଡ଼ି ମୋର୍ ତରକାରୀ। ଏତ୍କି ଆର୍ ନଥିବା। ଆଉ ପନସ୍ ତରକାରୀଟା କିନି ବହୁତ୍ ବଢ଼ିଆ ଲାଗ୍ସି, ପୁରା ଚିକେନ୍ ବି ଇଏ ନି ହେଇପାରେ, ପୁରା ବହୁତ୍ ଟେଷ୍ଟ ଲାଗ୍ସି। ତ ଇଟା ତରକାରୀ ମୋର୍ ହେଇଗଲା। ତ ଇଆଡ଼େ ଦେଖୁନ୍, ଧନ ଫିର୍ ଇଟା ମୁଇଁ ସାନ୍ତରା ଖାଇବି ବଏଲା, ଆଉ ଯାଇକିରି ଇଟା ଆନିଛେ। ଆଉ ଗାଧିକିରି ଏଟା ଆସ୍ଲା ଆର୍ ଭାତ୍ ଭୁତା ନିହା ଖାଏତେଲ୍। ଆଉ ଭାତ ଖାଇବୁ ବେଟା, ଇଟା ନି ଖା ବୋଲୁଛେଁ ବେଲେ ନି ମାନଲା, ଇଟା ସବୁ ଆନିକିରି ଇଟା ତାର୍ ତାର୍ ବହରଉଛେ। ଗିନା ଗୁଟେ ଆନବୁ ଯା ରଖମା ବୋଲୁଛେଁ ଯେ ଫିର୍ ନାଇଁ ବୋଲୁଛେ। ଆଉ ତାକେ ଇଟା ଗଧେଇ ଗୁଧାକି ତାର୍ ବାପା ବଟେଇଦେଲେ, ଆଉ ସେନେ ଦୁଇ ବାପ ଫିର୍ ଗାଧୁଛନ୍ ବେଲେ କିନି ସେ ଆସ୍ଲା କି କିନି ଯେନ୍ତା ହେଲେ ଖାଇବି ବଲସି। ଆଉ ଏଟା ବାଇ ଫେର୍ କିନି ଉଣ୍ଡିଛେ ଟିକେ, ଆଉ ବାଇକେ କିନି ଖାଇ ପକା ବଲସି ବେଲେ ନାଇଁ ବଲସି, ସାଙ୍ଗେ ଖାଏମା ନନି ବଲସି। ଆଉ ଖାଇ ଖୁଆ ପକ ନାହେଲେ କିନି ଭାତ ଯୁଡ଼େ ଖାଇ ଗାଧିଛୁ, ଖାଇ ପକା ବଏଲେ ନାଇଁ ବଲସି। ତ ଇଟା ଧନ ଇଟା ସାନ୍ତରା ଖାଉଛେ, ଆଉ ଆମେ ଫିର୍ ଦୁଇ ଜଣ ଏନ୍ତା ଗୁଟେ ଗୁଟେ ଖାଇଦେଲୁ ତାର୍ ସାଙ୍ଗେ। ଆଉ ଏକ୍ଲା ଖାଇଲେ କିନି ଏନ୍ତା ଗୁଟେ ସାନ୍ତରା ପୁରା ପେଟ୍ ଭରିଗଲା, ଭାତ୍ ଫିର୍ ଖାଏନି। ତ ହେଥିଲାଗି ସମସ୍ତେ ମିଶିକିରି ଯୁଡ଼େ ଯୁଡ଼େ ଖାଇଦେଲୁ। ଏନ୍ତାକିରି ବଦମାସ୍ ହେସି। ଆଉ ସନ୍ଧ୍ୟା ବେଲେ ଏକେସାରି ମୁଇଁ ଦେଖିଛେଁ, ଦେଖୁନ୍ ଇଟା ଆମେ କାକେର୍ ଇଟା କାଟିଛୁଁ ଖାଏବାର୍ ଲାଗି। ଆଉ କଅଁଲି କଅଁଲି କାକେର୍ ପୁରା, ଆଉ ନୁନ୍ ଆଉ ଇଟା କଲା ନୁନ୍ ଦେଇଛେଁ, ଆଉ ମିର୍ଚା ଗୁଣ୍ଡ ଟିକେ ଟିକେ ଦେଇ ଦେଇଛେଁ। ଆଉ ପୁରା କଷି କଷି ପୁରା କଅଁଲି କାକେର୍ ଯେ କିନି କେତେ ଟେଷ୍ଟ ଲାଗୁଥାଏ, ବହୁତ୍ ବଢ଼ିଆ ଲାଗୁଥାଏ। ବୋଲେ ଇଟା ଧନ ସାଙ୍ଗେ ଇଟା ବାଇ ଖାଉଛେ, ଦୁଇ ଜଣ ଖାଉଛନ୍। ଆଉ ସିଆଡ଼େ ମୁଇଁ ତାର୍ ବାପାକେ ଗିନାଥି ଦେଇଛେଁ। ଆଉ ଭିତରେ ବସବୁ ଆସ ବୋଇଲି ବେଲେ ଇନେ ବସବି, ଭଲ୍ ଲାଗୁଛେ ବୋଇଲେ ଇଟା। ଆଉ ଫିର୍ ଭିଡ଼ିଓକେ ଏତ୍କି ଥି ଏଣ୍ଡ କରୁଛେଁ, ଫିର୍ ଦେଖା ହେମା ଗୁଟେ ନୂଆ ଭିଡ଼ିଓରେ। ରହେଲି, ଟାଟା।